କଲିଆ ପୁଟ ଭୁଡୁଆ ଶଲା। ଛି। ଆର୍ ମାଗିଆ, ତୁଇ ଯେନ୍ କହୁଛୁ, ଜେନେରାଲ ବାଲେ ସବୁବେଲେ କହୁଛନ୍ ଯେ SC ST କାଷ୍ଟ କମ୍ ପଢ଼ିଥିଲେ ବି ଚାକିରି ପାଉଛନ୍ ବୋଲି, ଯେ ହେଟା ଠିକ୍ ଏକା କହୁଛନ୍। ନମସ୍କାର, ରିଏଲ ରିପୋର୍ଟ ତରଫରୁ ଆପଣମାନକୁ ସ୍ୱାଗତ। ସୋସିଆଲ ମିଡିଆରେ ST SC ସମାଜକେ ଅସଭ୍ୟ ଭାଷାରେ ଗାଲିଗୁଲଜ କରବାର ଅଭିଯୋଗଟେ ସାମନାକେ ଆସିଛେ। ହଁ ଆଜ୍ଞା, ଦେବ କୁମାର ଆଚାର୍ଯ୍ୟ ନିଜର ୟୁଟ୍ୟୁବ ଚ୍ୟାନେଲ କ୍ରେଜି ବୟ ଦେବ ଅଫିସିଆଲ ଓ ଇନଷ୍ଟାଗ୍ରାମରେ RK Rockstar, ରୁକୁ ସୁନା ଆଉ ସବୁ ST SC ସମାଜକେ ଅସଭ୍ୟ ଭାଷାନେ ଗାଲିଗୁଲଜ କରବାର ଘଟଣାଟେ ସୋସିଆଲ ମିଡିଆରେ ଘୁରି ବୁଲୁଥିବାର ଦେଖବାରକେ ମିଲିଛେ। ସେ ଘଟଣାକେ ବେଶ କରି କରି ଗତ 16 ଜୁଲାଇ 2025 ଦିନ ବେଲପୁଡ଼ା ଥାନାରେ ଲିଖିତ ଅଭିଯୋଗ ହୋଇଥିଲା। ସୋସିଆଲ ମିଡିଆରେ ଘୁରି ବୁଲୁଥିବା ପୋଷ୍ଟକେ ଦେଖିକରି ଅଲ୍ ଓଡ଼ିଶା ସିଡ୍ୟୁଲ କାଷ୍ଟ ଫେଡେରେସନ କଳାହାଣ୍ଡି ତରଫରୁ 15ଟା ଥାନାରେ ଲିଖିତ ଅଭିଯୋଗ ହୋଇଥିବାର ସୂଚନା ମିଲିଛେ। ଆସୁନ୍, ଅଲ୍ ଓଡ଼ିଶା ସିଡ୍ୟୁଲ କାଷ୍ଟ ଫେଡେରେସନର ସଭାପତି ତାର ଉପରେ କାଣା କହୁଛନ୍ ଯେ ଶୁନମା। ମୁଁ ଧନଞ୍ଜୟ ଦୀପ, President, All Odisha Scheduled Caste Federation। ଗତ 16 ତାରିଖ କଣ୍ଟାବାଞ୍ଜି ଜିଲ୍ଲାର ବେଲପଡ଼ା ଥାନାରେ ଏକ ଅଭିଯୋଗ ପତ୍ର ଦାଏର କଲେ ଆମର ସମାଜର ଓଡ଼ିଶା ପ୍ରସିଦ୍ଧ କଣ୍ଠଶିଳ୍ପୀ ରୁକୁ ସୁନା। ତାଙ୍କୁ ଜଣେ ବ୍ୟକ୍ତି ସୋସିଆଲ ମିଡ଼ିଆରେ ତାଙ୍କୁ ଏବଂ ଟୋଟାଲ ST SC ସମାଜକୁ ଅକଥନୀୟ ଭାବରେ ଗାଲିଗୁଲଜ କରିକିରି ପୋଷ୍ଟ କରିଥିଲେ। କିନ୍ତୁ ଦୁଃଖର କଥା, 16 ତାରିଖ FIR ଦେଲା ପରେ 18 ତାରିଖ ତାହା ରେଜିଷ୍ଟ୍ରେସନ ହେଇଛି ବେଲପଡ଼ା ଥାନାରେ ଏବଂ ସାଇବର ସେଲ୍ରେ ବି କେସ୍ କରାହେଇଛି। ସେମାନେ ଆମେ ତଦନ୍ତ କରୁଛୁ ବୋଲି କହିଲେ। ତାପରେ ରୁକୁ ସୁନା ଆମକୁ ଫୋନ୍ କଲେ, ଆଉ ଦାଦା, ଇଏ ପିଲା କଳାହାଣ୍ଡି ଜିଲ୍ଲା, ଟିକେ ଦେଖ ବୋଲିକିରି। ଆମେ ଯେତେବେଳେ ଜାଣିଲୁ ଯେ ସେ ପିଲା ହଉଛେ ଧର୍ମଗଡ଼ ଥାନା ଅଧୀନସ୍ଥ ଖଏରପଦ ଗାଁର, ସେ ପିଲା ହଉଛେ ଦେବ କୁମାର ଆଚାର୍ଯ୍ୟ। ଏତେ ସବୁ ଏଭିଡେନ୍ସ ଦେଲା ପରେ ବି 16 ତାରିଖରୁ ଆଜି ହେଇଗଲା 20 ତାରିଖ, 4 ଦିନ ହେଇଗଲା, ପୋଲିସ କାହିଁ ନା କାହିଁ କାହାର ଚାପରେ ପୋଲିସ ପୁରା ନିଷ୍କ୍ରିୟ ହୋଇ ରହିଛି। ବର୍ତ୍ତମାନ ST SC ସମାଜର ଯେ ଅପମାନ ସତ୍ତ୍ୱେ ST SC ସମାଜ ଜାଗ୍ରତ ହେଇକରି କଳାହାଣ୍ଡିରେ ବି ଅଲ୍ ଓଡ଼ିଶା ସିଡ୍ୟୁଲ୍ କାଷ୍ଟ ଫେଡେରେସନ୍ କଳାହାଣ୍ଡିର ସମସ୍ତ ଥାନାରେ ଅଭିଯୋଗ ପତ୍ର ଦେଇଛି। ଆମେ ଓଡ଼ିଶା ସରକାର ତଥା କଳାହାଣ୍ଡି ପ୍ରଶାସନ ଆଉ ବଲାଙ୍ଗୀର ପ୍ରଶାସନକୁ ଆମେ ନିବେଦନ କରୁଛୁ, ଏଇ ଦେବ କୁମାର ଆଚାର୍ଯ୍ୟ ଉପରେ ତୁରନ୍ତ କାର୍ଯ୍ୟାନୁଷ୍ଠାନ ନେଇକରି ତାକୁ ଗିରଫ କରାଯାଉ। ଆଉ ଦୁଃଖର କଥା ଯେ ସେ ବେଲପଡ଼ା ଥାନାରେ ଯେଉଁ କେସ୍ ରେଜିଷ୍ଟ୍ରେସନ ହେଇଛି, ସେଠି କେବଳ 296 ଏବଂ 356/2ରେ ଖାଲି କେସ୍ ରେଜିଷ୍ଟ୍ରେସନ କରିକି ଆମେ ତଦନ୍ତ କରି ଚାଲିଛୁ। ଆମେ ତ ପିଲାକୁ ଆମେ ଡିଟେକ୍ଟ କରିଦେଲୁ, ସେ ପିଲା ଧର୍ମଗଡ଼ ଥାନା ଅଧୀନସ୍ଥ ଖଏରପଦର ବୋଲିକରି। ଆଉ ସେ ପିଲା ହେଉଛି ଦେବ ଆଚାର୍ଯ୍ୟ, ସେ ପିଲା ହେଉଛି ବ୍ରାହ୍ମଣୀ ପିଲା। ତ ସେଟା ଆଟ୍ରୋସିଟି କାହିଁକି ଲାଗିପାରୁନାହିଁ? ଏଟା ପୋଲିସ କାହାର ଚାପରେ ହେଇକି ନୀରବ ରହୁଛି, ଏହା ଚିନ୍ତାର ବିଷୟ। ଏଇ ଅଳ୍ପ ଦିନ ଭିତରେ ଯଦି ତୁରନ୍ତ ତାର ଉପରେ କାର୍ଯ୍ୟାନୁଷ୍ଠାନ ନ ଗ୍ରହଣ କରାଯାଏ, ତାହେଲେ ଗୋଟେ ବିରାଟ ଜନ ଅସନ୍ତୋଷ ପ୍ରକାଶ ପାଉଛି, ଉଗ୍ର ରୂପ ନେବ ଏବଂ ବେଲପଡ଼ା ଥାନାରେ ଥାନା ଘେରାଉ କରାଯିବ, ଆମେ ରାଜରାସ୍ତାକୁ ଓହ୍ଲାଇବାକୁ ବାଧ୍ୟ ହେବୁ। ସୋ ହେ ଗାଇଜ, ମୁଇଁ ଦେବ କୁମାର, କ୍ରେଜି ବୟ ଦେବ ଅଫିସିଆଲ, ସ୍ୱାଗତ କରୁଛେଁ ତମମାନକେ ଆର୍ ଗୁଟେ ନୂଆ ରୋଷ୍ଟ ଭିଡିଓରେ। ଦେଖ, ଭିଡିଓ ଷ୍ଟାର୍ଟ କରବା ଆଗରୁ ମୁଇଁ ତମମାନକେ କହି ଦଉଛେଁ ଯେ ଇ ଭିଡିଓରେ ମୁଇଁ କେନ୍ କାଷ୍ଟକେ ବି ମିସବିହେଭ ନାଇଁ କରବାର କି ଇ ଭିଡିଓରେ ମୁଇଁ କେନ୍ କାଷ୍ଟକେ ବି ଛୋଟ ବଡ଼ ବୋଲି ନାଇଁ କହେବାର। ଆର୍ ଦେଖ, ମୁଇଁ କିଛି କଥା ତମମାନକେ ସିଧା ସଳଖ କହି ଦଉଛେଁ, ଯଦି ଆମେ ଯେନ୍ କାଷ୍ଟକେ ବି ଏକ୍ଜାମ୍ପଲ ହିସାବରେ କମ୍ପେୟାର କରବାର ଅଛେ ବେଲେ କରି ପାରମୁ, ବାକି ଏକ୍ଜାମ୍ପଲ ହିସାବରେ ଗୁଟେ କାଷ୍ଟକେ ନେଇ କରି ମିସବିହେଭ କି ଗୁଟେ ଖରାପ ୱେରେ କମ୍ପେୟାର କରିକିନା ଆମେ ଏକ୍ଜାମ୍ପଲ ନାଇଁ ଦେଇ ପାରୁ। ସେଟା SC, ST, OBC, general ହଉ କି ଯେ କୌଣସି କାଷ୍ଟ ବି ହଉ, ଗୁଟେ ଖରାପ ୱେରେ ମିସବିହେଭ କରିକିନା, କମ୍ପେୟାର କରିକିନା ଆମେ କେହି ବି ଏକ୍ଜାମ୍ପଲ ନାଇଁ ଦେଇ ପାରୁ। ବାକି ଗୁଟେ କାଷ୍ଟକେ ନେଇ କରି, ଗୁଟେ କାଷ୍ଟର ମା ଭଏନ ଟୁକିଲ ମାନକେ ନେଇ କରି RK Rockstar, ରୁକୁ ସୁନା କେନ୍ତା ଖରାପ ୱେରେ କମ୍ପେୟାର କରିକିନା ଏକ୍ଜାମ୍ପଲ ଦଉଛେ ଯେ ସେଟା ତମମାନେ ଭିଡିଓ ଦେଖ। ଆର୍ ଆକ୍ଚୁଆଲି ଗୁଟେ ଜିନିଷ ମୁଇଁ ଭାରତ ସରକାର କହବାର୍ ଲାଗି ଚାହେମି, ସବୁବେଲେ କହୁଛନ୍ ଜେନେରାଲ ବାଲେ ଯେ SC ST କମ୍ ପଢ଼ିଥିଲେ ବି ସବୁବେଲେ ଚାକିରି ପାଉଛନ୍ ବୋଲିକରି। ବେ ଶଲା ମାଗିଆ, ପାଉଛନ୍ ତ, ST SC କାଷ୍ଟ କମ୍ ପଢ଼ିଥିଲେ ବି ଚାକିରି ପାଉଛନ୍। ଯଦି SC ST କାଷ୍ଟ 30-35% ପାଇଥିଲେ ବି ଚାକିରି ପାଉଛନ୍, ବାକି ଗୁଟେ ଜେନେରାଲ 50% ପାଇଲେ ବି ଚାକିରି ନାଇଁ ପାଇବାର୍ ନା। बात तो सही है। ଆର୍ ତୁଇ କାଣା ଭାରତ ସରକାରକେ ଜଣାଉଛୁ? ଆଜି ଭାରତ ସରକାର ନିୟମରୁ ତ ତମମାନକେ କମ୍ ପରସେଣ୍ଟ ପାଇଥିଲେ ବି ଚାକିରି ମିଲୁଛେ। ଓହୋ, ବେଲେ ତୁଇ ଭାରତ ସରକାରକେ କହେଲେ, ଭାରତ ସରକାର ଜେନେରାଲ ବାଲେକେ କହେବା ଯେ SC ST କାଷ୍ଟ ବାଲେକେ କମ୍ ପରସେଣ୍ଟ ପାଇକରି ଚାକିରି ପାଉଛେ ବୋଲି ନାଇଁ କୁହ ବୋଲିକରି ଘୋଷଣା କରବା ବଲ୍। ଶଲା କଲିଆ ପୁଟ ଭୁଡୁଆ ଶଲା। ଛି। ଆର୍ ମାଗିଆ, ତୁଇ ଯେନ୍ କହୁଛୁ ଜେନେରାଲ ବାଲେ ସବୁବେଲେ କହୁଛନ୍ ଯେ SC ST caste କମ୍ ପଢିଥିଲେ ବି ଚାକିରି ପାଉଛନ୍ ବୋଲି, ଯେ ହେଟା ଠିକ୍ ଏକା କହୁଛନ୍। SC ST caste କମ୍ ପଢିଥିଲେ ବି ଚାକିରି ପାଉଛନ୍ ବୋଲି ହେଥିର୍ ଲାଗି ଜେନେରାଲ ବାଲେ ବି କହୁଛନ୍। ଆର୍ ଖାଲି ଜେନେରାଲ ବାଲେ ବି ନି କହେବାର୍ ନା, ତୋର୍ SC ST caste ବାଲେ ବି ଯାହାର ଜ୍ଞାନ ଅଛେ ବେଲେ ସେମାନେ ବି ଜାନିଛନ୍ ନା ଯେ ଆମେ SC ST caste ବାଲେ ଏତ୍କି ପରସେଣ୍ଟରେ ଚାକିରି ପାଉଛୁଁ ଆର୍ ଜେନେରାଲ ବାଲେ ଏତ୍କି ପରସେଣ୍ଟରେ ଚାକିରି ପାଉଛନ୍ ବୋଲି। ଆର୍ ତୋର୍ କାଣ୍ଡ ଜ୍ଞାନ ଅଛେ ବେଲେ ତୁଇ ବି ନିଜେ ଥରେ ଭାବ୍ ମାଗିଆ ଯେ SC ST caste ବାଲେ କେତେ ପରସେଣ୍ଟରେ ଚାକିରି ପାଉଛନ୍ ଆର୍ ଜେନେରାଲ ବାଲେ କେତେ ପରସେଣ୍ଟରେ ଚାକିରି ପାଉଛନ୍ ଯେ। ଯେତେବେଲେ 100ଟା ସିଟ୍ ବାହାରୁଛେ, ସେତେବେଲେ SC quota ରହୁଛେ ସାତଟା, ST ର କୋଟା ରହୁଛେ 15ଟା, ବାକି କେନ୍ ବଚଲା, ସେଟା କିଏ ପାଉଛନ୍? ଯଦି ଆମର କୋଟା ଅଛେ ବେଲେ ଗୁଟେ କଲେକ୍ଟର ଅଫିସକେ ଦେଖବେ, ଯୋଉନ୍ SC ST ର ଗୁଟେ ଥିବା ବେଲେ ଟୋଟାଲ ଜେନେରାଲ ସବୁ ପାଉନ୍। ଦେଖ, ତମର ତ କୋଟା ବି ଅଛେ ଯେ 100ଟା ସିଟ୍ ବାହାରଲେ SC ର କୋଟା ସାତଟା ଆରୁ ST ର କୋଟା 15ଟା, ଯେ 100ଟା ସିଟ୍ ବାହାରଲେ ବି ତମର କୋଟା ହିସାବରେ ଏତ୍କି ଏତ୍କି ରହୁଛେ। ବାକି ତୁଇ ଯେନ୍ କହୁଛୁ ଯେ ବାକି ସବୁ 100ଟା ସିଟ୍ ରୁ ଯାହା ବି ବଲକୁଛେ ସବୁ ଜେନେରାଲ ବାଲେ ପାଉଛନ୍ ବୋଲି କହୁଛୁ ଯେ, ଜେନେରାଲ ବାଲେ ମାନଙ୍କର କୋଟା ଅଛେ କି ବେ ଭୁଡୁଆ ମାଗିଆ, ଯେ ଇନେ ମିଡିଆ ସାମନାରେ କୋଟା ବାହାର କରି ଆସିଛୁ? ଯାହା ତ କହୁଛୁ କରୁଛୁ, ସେଦିନ ଆର୍ ଓଲଟା ଭାରତ ସରକାରକେ ଜଣେଇ ଆଇଛୁ। ଏବେ ଆର୍ ସେ କୋଟା ବୋଟା ବାର ବୋଟା ଅସୁର ଟୋଟା ନେଇ ନା। ଏବେ SC, ST, OBC, general ଯେ ଯେନ୍ତା ପଢବା, ସେ ହିସାବରେ ହିଁ ଭାରତ ସରକାର ଚାକିରି ଦେବା। ଯେନ୍ ମାନେ ଭଲ୍ ଟପ୍ ର୍ୟାଙ୍କରେ ପଢବେ, ସେମାନେ ହିଁ ଚାକିରି ପାଇବେ। ଆର୍ ଯେନ୍ ମାନେ ଲୋ ର୍ୟାଙ୍କରେ ପଢବେ, ସେଟା ଡମ୍ ଘାସି ବାମନ ଗୌର ହେଲେ ବି ବାହାଲ ଗୁଲା ଡଣା ପେଲି ବୁଲବେ। ये बड़ी अच्छी बात कही आप। ଯଦି ସମାନ କରବାର୍ ଲାଗି ଚାହୁଁଛ ବେଲେ ପୁରା ସବୁ ଜିନିଷରେ ସମାନ କରୁନ୍। ବାମନ ମାନେ ତାକର ଟୁକେଲ ଆମକେ ଦଉନ୍ ଆର୍ ଆମର ଟୁକେଲ ସେମାନେ ନଉନ୍। ଦେଖ, ମାଗିଆ କେନ୍ ଟପିକରେ ସେ ମିଡିଆ ମାନକେ ବାଇଟ ଦଉଛେ, କାଣା ଟପିକ ଅଛେ ଆର୍ କେନ୍ ହିସାବରେ କମ୍ପେୟାର କରିକିନା ସେ କେନ୍ତା ଏକ୍ସାମ୍ପଲ ଦଉଛେ। ହରେ ମାଗିଆ, ତୁଇ ଯେନ୍ ଜେନେରାଲ କାଷ୍ଟର ମା ବହେନ ଟୁକେଲ ମାନକେ ମିସବିହେଭ କରିକିନା ଏକ୍ସାମ୍ପଲ ଦେଲୁ ଯେ, ତୁଇ ଘରେ ଡାଇନିଂ ଟେବୁଲ ନେ ବସି କରି ମଦ ମୁସ୍ କୁକୁଡ଼ା ମାକଡ଼ା ଖାଇବାର ଲୋକକେ, ତୋକେ ଯଦି ଇ ସବୁ ଛାଡ଼ି କରି ଯା ଲେଟ୍ରିନ୍ ର ଗୁ ଖାଇବୁ ବେଲେ ଖାଇବୁ କେ ମାଗିଆ, ଯେ ମିଡିଆ ସାମନାରେ ବାମନ ଆର୍ ଡମ୍ ମାନଙ୍କର ଟୁକେଲ ଦିଆ ନେ କଥା କମ୍ପେୟାର କରିକିନା ଏକ୍ସାମ୍ପଲ ଦଉଛୁ? ତୁଇ ତୋର କୋଟା ଲାଗି ପଲିଟିକ୍ସ କରୁଛୁ ବେଲେ ସେ ଟପିକରେ ପଲିଟିକ୍ସ କର। ବାକି ଅଲଗା ଜାତିର ମା ବହେନ ଟୁକେଲ ମାନକେ ମିସବିହେଭ କରିକିନା, କମ୍ପେୟାର କରିକିନା ଏକ୍ସାମ୍ପଲ ନାଇଁ ଦି ପାରୁ। କେଁ ଯେ ବେଲେ ତୁଇ କେନ୍ତା ମାଗିଆଟା ଯେ ସେଟା ପୁରା ଅଲ୍ ଓଡ଼ିଆ ଇଣ୍ଡଷ୍ଟ୍ରି ନେ ଜାନିଛନ୍। ଆର୍ ଗଲା ଭିଡିଓରେ ବି ମୁଇଁ ରୁକୁ ସୁନାର ଏଗେନଷ୍ଟରେ ଭିଡିଓ ବନାଲା କି କେତେ ଜଣ କହିଲେ ଯେ ଆଜି ତୁଇ ମାଗିଆ ରୁକୁ ସୁନାକେ ଭୁଲ କହିଲୁ, କାଲକେ ତୁଇ ଉମାକାନ୍ତ ବାରିକକେ ଭୁଲ କହିବୁ ନା ବୋଲି କହିଲ ଯେ ଉମାକାନ୍ତ ବାରିକ ସାଙ୍ଗେ ବି ଝଗଡ଼ା ଲାଗିଛେ ରୁକୁ ସୁନା। ଆର୍ ମୋର୍ ଭୁଲ ହେଇ ଯାଇଥିଲା। ଆର୍ କେନ୍ତା ସରି ମାଗୁଛେ ଉମାକାନ୍ତ ବାରିକକେ ରୁକୁ ସୁନା ଯେ ଭିଡିଓ ଦେଖ ମାଗିଆ। ତାରପରେ ମୋକେ କହିବୁ ଯେ ତୁଇ ରୁକୁ ସୁନାକେ ଭୁଲ କହୁଛୁ ବୋଲି। ତ ମୋର୍ ଗୁଟେ ବହୁତ ବଡ଼ ଭୁଲ ହେଇଯାଇଥିଲା, ମୋର୍ ଲାଇଫର ସବୁଠୁ ବଡ଼ ଭୁଲ, ଯେ ମୁଇଁ ମୋର୍ ଉମା ଭାଇର ଲାଗି, ମାନେ ଉମା ଭାଇର ଏଗେନଷ୍ଟ ବାଗିର ଗୀତଟେ ମୁଇଁ ବାହାର କରିଦେଇଥିଲି। ସେଥିର୍ଲାଗି ମୁଇଁ ମୋର୍ ଉମା ଭାଇକେ ବଡ଼ ଭାଇ ହିସାବେ ପୁରା ମାନେ ଲାଇଭରେ ଆସିକରି ମୁଇଁ ମାଫି ମାଗୁଛେ ମୋର୍ ଉମା ଭାଇକେ। ଦେଖ, ଇ ଭିଡିଓରେ ଆଜି ରୁକୁ ସୁନା ଉମାକାନ୍ତ ବାରିକ ସାଙ୍ଗେ ଝଗଡ଼ା ଲାଗଲା, କାଲକେ ଭୁବନ ସାଙ୍ଗେ ଝଗଡ଼ା ଲାଗବା, ଆର୍ ପରଦିନକେ ଶାନ୍ତନୁ ସାହୁ ସାଙ୍ଗେ ଝଗଡ଼ା ଲାଗବା ରୁକୁ ସୁନା। ତାରପରେ ମୁଇଁ ରୁକୁ ସୁନା ଏଗେନଷ୍ଟରେ ଭିଡିଓ ବନାଲେ ଉଲ୍ଟା କମେଣ୍ଟରେ ତୁଇ ମୋକେ ଭୁଲ କହିବୁ ମାଗିଆ। ଇ ମାଗିଆ ଗୋଟିଏ ଏକା ଅଛେ ଯେ ରୋଷ୍ଟ ଭିଡିଓରେ ତ ଛାଡ଼, ଉଲ୍ଟା ଭ୍ଲଗ ଭିଡିଓରେ ବି ଖରାପ କମେଣ୍ଟ କରୁଛେ। ରୁକୁ ସୁନାର ତାର ଏନ୍ତା ଖରାପ ବିହେଭିୟର ଲାଗି ହିଁ ଆଜି ତାକେ ଓଡ଼ିଆ ଇଣ୍ଡଷ୍ଟ୍ରିରେ କିଏ ବି ନି ପଚାରବାର। ଆର୍ ମୋର୍ ନଜରେ ତ ଉମାକାନ୍ତ ବାରିକର ଗାନା ରୁକୁ ସୁନାର ଗାନାରୁ ପୁରା ଲାଖେ ଗୁଣରେ ଭଲ୍ ଲାଗ୍ସି। ଆର୍ ଇ ଭିଡିଓରେ ମୁଇଁ ଓପନଲି କହୁଛେଁ, ଯେନ୍ ମାନେ ଉମାଦାର ଫ୍ୟାନ୍ ବେଲେ ସେମାନେ କମେଣ୍ଟରେ ଉମାଦା ଲାଗି ଗୋଟେ ଭଲ୍ କମେଣ୍ଟ କର। ଆର୍ ଯେନ୍ ମାନେ ଆରକେ ରକଷ୍ଟାର ରୁକୁ ସୁନାର ଫ୍ୟାନ୍ ବେଲେ ସେମାନେ କମେଣ୍ଟ ବକ୍ସରେ ମୋକେ ହୁର। ଇଟା ମୁଇଁ ଓପନଲି କହୁଛେଁ। ଦେଖ, ମୁଇଁ ଷ୍ଟାର୍ଟିଂରୁ କହୁଛେଁ ଯେ ଯାହା ମୋକେ ଖରାପ ଲାଗୁଛେ, ମୋର୍ ହିସାବରେ ଯେ ବି ଭୁଲ କହୁଛେ, ଯେ ବି ଭୁଲ କରୁଛେ ନା, ତାର ଏଗେନଷ୍ଟରେ ହିଁ ମୁଇଁ ଭିଡିଓ ବନଉଛେଁ। ବାକି ମୁଇଁ କାହାକେ ଟାର୍ଗେଟ କରିକିନା ଭିଡିଓ ନାଇଁ ବନାବାର କି କାହାର ସାଙ୍ଗେ ମୋର୍ ଦୁଶମନୀ ନାଇଁ ନା। କେଁ ଯେ ବେଲେ ନା ମୁଇଁ ରୁକୁ ସୁନାକେ ଭୁଲ କହୁଛେଁ, ନା ଉମାକାନ୍ତ ବାରିକକେ ଭୁଲ କହୁଛେଁ। ଭାଇ, ସେମାନେ ତାକର ଆଡେ ଠିକ୍ ଅଛନ୍, ଆର୍ ମୁଇଁ ମୋର୍ ଆଡେ ଠିକ୍ ଅଛେଁ। ବାକି ରୁକୁ ସୁନା ଯେନ୍ ବାମନ ମାନକର ଟୁକେଲ ମାନକେ ଗୋଟେ ଖରାପ ୱେରେ କମ୍ପେୟାର କରିକିନା ଏକ୍ସାମ୍ପଲ ଦେଲା ଯେ ହେଟା ପୁରା ଭୁଲ କହିଲା। କେଁ ଯେ ବେଲେ ଗୋଟେ କାଷ୍ଟର ମା ବହେନ ଟୁକେଲ ମାନେ ଏତ୍କି ବି ଶସ୍ତା ନାଇଁ ନା ଯେ ମାଗିଆ ରୁକୁ ସୁନା ଗୋଟେ ଖରାପ ୱେରେ କମ୍ପେୟାର କରିକିନା ଏକ୍ସାମ୍ପଲ ଦେବା। ଆର୍ ଇ ଭିଡିଓରେ ମୁଇଁ ରୁକୁ ସୁନାର କାଷ୍ଟକେ କି ଯେ କୌଣସି କାଷ୍ଟକେ ବି ଗୋଟେ ଛୋଟ ନଜରେ ନାଇଁ ଦେଖଲା। ରୁକୁ ସୁନା ଯେନ୍ ହିସାବରେ ମା ବହେନ ଟୁକେଲ ମାନକେ ଗୋଟେ ଖରାପ ୱେରେ କମ୍ପେୟାର କରିକିନା ଏକ୍ସାମ୍ପଲ ଦେଲା, ସେ ହିସାବରେ ହିଁ ସେ ଇ ଭିଡିଓରେ ଜବାବ ପେଲା। ଆର୍ ମୁଇଁ ଜାନିଛେଁ କେତେ ଜଣ ବଲବେ ଯେ ଆଜି ପେଲୁ କାଇଁ ଭିଡିଓ, ଯେ ଭ୍ୟୁଜ ଆର୍ ସବସ୍କ୍ରାଇବର ଲାଗି ରୋଷ୍ଟ କରୁଛୁ ବଲବେ। ଦେଖ, ଇ ଭିଡିଓ ଯେତେ ବର୍ଷ ତଲରଟା ହଉ, ମୁଇଁ ଇ ଭିଡିଓ ଆଜି ଦେଖଲି, ସେଥିର୍ ଲାଗି ଆଜି ହିଁ ଇ ଭିଡିଓରେ ମୁଇଁ ଜବାବ ଦେଲି। ଆର୍ ଯଦି ମୁଇଁ ଇ ଭିଡିଓ 5 ବର୍ଷ ତଲେ ବି ଦେଖିଥିତି ନା, ବେଲେ ସେ ବେଲେ ବି ମୁଇଁ ଜବାବ ଦେଇଥିତି। ସେଟା ଯେ ହେଇଥିଲେ ବି ମୋକେ କିଛି ଫରକ ନାଇଁ ପଡେ। କେଁ ଯେ ବେଲେ ମାଗିଆ ଗୋଟେ ଜଣ ମା ବହେନ ଟୁକେଲ ମାନକେ ମିସବିହେଭ କରବା ଆର୍ ମୁଇଁ ଚୁପ୍ ରହେବି, ଇଟା କାଣା ଠିକ୍? ଆର୍ ଯେନ୍ ମାନେ ବି ମୋକେ ତୁଇ ଭ୍ୟୁଜ ଲାଗି, ପଇସା ଲାଗି ଆମର ଓଡ଼ିଆ ଇଣ୍ଡଷ୍ଟ୍ରିର ବେଷ୍ଟ ସିଙ୍ଗର ମାନକେ ବଦନାମ କରୁଛୁ ବୋଲି କହୁଛ ନା, ବେଲେ ସେମାନେ ତମର ଆକାଉଣ୍ଟ ନମ୍ବର ଦିଅ ମାଗିଆ। ମୁଇଁ ଯେତେ ଲାଗି ବି ଓଡ଼ିଆ ଇଣ୍ଡଷ୍ଟ୍ରିର ବେଷ୍ଟ ସିଙ୍ଗର ମାନକେ ବଦନାମ କରିକିନା ପଇସା ପାଉଛେଁ, ନେକ୍ସଟ ମନ୍ଥରେ ସେତ୍କି ଲାଖ ତମମାନଙ୍କର ଆକାଉଣ୍ଟ ନମ୍ବରରେ ପଠେଇଦେବି ମାଗିଆ। ଦେଖ, ମୁଇଁ କାହାକେ ବଦନାମ କରିକିନା ଭ୍ୟୁଜ ଆନବାର ମୁଡରେ ନେଇ ନା। ଯଦି ମୁଇଁ ଓଡ଼ିଶାର ସେଲିବ୍ରିଟି ମାନକେ ବଦନାମ କରିକିନା ଭ୍ୟୁଜ ବଢ଼ାବା ଲାଗି ଚାହିଁତି ନା, ବେଲେ ଆଜି ଓଡ଼ିଶାର ସବୁ ସେଲିବ୍ରିଟି ମାନକେ ରୋଷ୍ଟ କରିକିନା ଭ୍ୟୁଜ ବଢ଼ାତି। ରୁକୁ ସୁନା ତାର ବିହେଭିୟର ଯେନ୍ତା କଥା କହୁଛେ ନା, ସେଥିର୍ ଲାଗି ଏକା ମୁଇଁ ରୁକୁ ସୁନା ଏଗେନଷ୍ଟରେ ଆଜି ଭିଡିଓ ବନଉଛେ। ବାକି ଇ ଭିଡିଓରେ ରୁକୁ ସୁନା ଠିକ୍ କି ମୁଇଁ ଠିକ୍ ଯେ ସେଟା ତମ